ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ମାମାର ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ମାର ରନ୍ଧାଶାଲକେ। ଆଜି ମୋର୍ ମାମା ରାନ୍ଧବେ ବଡ଼ ବଡ଼ କୁକିଆ ଝୁରି, ତ ଆସୁନ୍ ଦେଖମା କେନ୍ତା ରାନ୍ଧବେ ଯେ। ପହେଲା ମାଛକେ ବାଛି ଦେମା। ମାଛର ଖାଲି ତାର୍ ପେଟ୍‌କେ ଟିକେ କାଟ୍‌ମା ଆର୍ ତାର୍ ପୁଟାକେ ବାହାର୍ କରିଦେମା। ଦେଖୁନ୍, ମାଛର କେତେ ଅଣ୍ଡା ବାହାରିଛେ। ମାଛର ଲେଞ୍ଜକେ ବି ଟିକେ କାଟିଦେମା। ମାଛକେ ଭଲସେ ଧୁଇ ସାରଲା ଉତାରୁ 2 ଚାମଚ ହଲ୍ଦି ଦେଇକରି ସାନିଦେମା ସବୁ ମାଛକେ। ହଲ୍ଦି ସାନି ସାରଲା ଉତାରୁ ଏବେ ତାୱା ବସାମା ଆର୍ ଗରମ ତାୱାରେ 3-4 ଚାମଚ ତେଲ୍ ଦେମା। ମାଛ ରାନ୍ଧବାର୍ ଲାଗି ଏବେ ମସଲା କର୍ମା, ତ ସେନୁ ଚାର୍ ପାଞ୍ଚଟା ଶୁଖା ମିର୍ଚା, କଟା ପିଆଜ୍, କଟା ଲେସୁନ୍, କଟା ଅଦା, କୁଟା ଜିରା, ଗୁଟା ଧନିଆ ଦେଇକରି ପିସେଇ ଦେମା। ଅଧା କପ୍ ପାନି ବି ଦେଇଦେମା ଆର୍ ପିସେଇ ଦେମା। ତେଲ୍ ତ ଗରମ ହେଇଗଲାନ, ଏବେ ସବୁ ମାଛକେ ତାୱାରେ ଦେଇକରି ଭଲସେ ଭାଜ୍ମା, ଯେନ୍ତା କଞ୍ଚା ନାଇଁ ଲାଗ୍ବା। ମାଛକେ 3-4 ମିନିଟ୍ ତକ୍ ଭାଜ୍ମା ଆର୍ ଆର ସାଇଡ୍‌କେ ଉଲ୍ଟେଇ ଦେମା। ଆପଣମାନେ ଯଦି ଆମର୍ ଚ୍ୟାନେଲ୍‌କେ ନୂଆ ଆସିଛନ୍ ବେଲେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଜରୁର୍ କରିଦେବେ ଆର୍ ଏନ୍ତା ନୂଆ ନୂଆ ଭିଡ଼ିଓର ଅପଡେଟ୍ ଲାଗି ଆମର୍ ବେଲ୍ ଆଇକନ୍‌କେ ଦବାବାର୍ ବିଲକୁଲ୍ ନାଇଁ ଭୁଲବେ। ଆପଣଙ୍କୁ ଯଦି ଆମର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ ଆର୍ ସେୟାର କରବାର୍ ବିଲକୁଲ୍ ନାଇଁ ଭୁଲବେ। ମାଛକେ ଫେର୍ ଘାଏ 4-5 ମିନିଟ୍ ତକ୍ ଭାଜ୍ମା। ଭିଡ଼ିଓକେ ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ ଦେଖବେ କେନ୍ତା ରାନ୍ଧବେ ମୋର୍ ମାମା ଯେ କୁକିଆ ଝୁରି ତରକାରୀ। ମାଛ ଭଜା ତ ଏବେ ରେଡ଼ି ହେଇଗଲାନ। ଏବେ ଆମେ ମାଛକେ ଅଲଗେଇ ଦେମା ଆଉ କଢ଼େଇ ବସେଇ କରି 5-6 ଚାମଚ ତେଲ୍ ଦେଇଦେମା। ତେଲ୍ ଗରମ ହେଇ ସାରଲା ଉତାରୁ କଟା ପିଆଜକେ ଦେଇଦେମା ଆର୍ ଟିକେ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜ୍ମା। ମସଲା ଯେନ୍ ରଖିଥିଲା, ସେକେ ବି ଗ୍ରାଇଣ୍ଡ କରିଦେମା। ପିଆଜ ଭାଜି ସାରଲା ଉତାରୁ ସବୁ ମସଲାକେ କଢ଼େଇରେ ଦେଇଦେମା ଆର୍ ଟିକେ ଭଲସେ କଷମା। ଏବେ ମସଲାରେ 2 ଚାମଚ ହଲ୍ଦି ଦେମା, 1 ଚାମଚ ମିର୍ଚା ପାଉଡର ଦେମା, 1 ଚାମଚ ଗରମ ମସଲା ପାଉଡର, 1 ଚାମଚ ଜିରା ପାଉଡର ଆର୍ 2 ଚାମଚ ଧନିଆ ପାଉଡର ଦେମା। ମସଲା ଟିକେ ଲାଲ୍ ହେବାର୍ ତକ୍ 4-5 ମିନିଟ୍ ତକ୍ କଷମା। ତାରୁ କଟା ଟମାଟରକେ ଦେଇଦେମା ଆର୍ ଆଉ ଟିକେ କଷମା। ମସଲାକେ ଭଲସେ ଢାପି ଢାପି କଷମା, ଯେନ୍ତା ଭଲସେ ସିଝବା। ତାରୁ ସ୍ୱାଦ ଅନୁସାର 2 ଚାମଚ ନୁନ୍ ଦେମା। ଆପଣଙ୍କୁ ଯଦି ଆମ୍ବୁଲ୍ ଭଲ୍ ଲାଗ୍ସି ବେଲେ ଆପଣ ଦୁଇଟା ଦେଇପାରବେ, ଯେନ୍ଟା କି ଆଉ ଟିକେ ସ୍ୱାଦ୍ ବଢ଼େଇଦେବା। ଆମର୍ ମସଲା ଭଲସେ କଷି ହେଇଗଲାନ, ଏବେ 1 ଗ୍ଲାସ୍ ପାନି ଦେଇଦେମା। ଆମର୍ ଭିଡ଼ିଓ କେନ୍ତା ଲାଗଲା ଯେ ତଲେ କମେଣ୍ଟ କରି କରି ଜରୁର ବତାବେ ଆର୍ ନିଜର୍ ଘରେ ବି ଟ୍ରାଏ କରବେ ଇ ରେସିପି। ତାରୁ ତାରୁ ଭଜା ମାଛକେ ଦେଇଦେମା ମସଲାରେ ଆର୍ 3-4 ମିନିଟ୍ ତକ୍ ଟିକେ ଫୁଟାମା। Thank you for watching. ଦେଖୁନ୍, ଆମର୍ ମାଛ ପୁରା ଗରମା ଗରମ ରେଡ଼ି ହେଇଗଲାନ। ଏବେ ମୋର୍ ମାମା ଟେଷ୍ଟ କରି କରି ବତାବେ। ବାଃ, ବାଃ।